13ଟା ଗ୍ଲାସ ନେ ବିୟର ଅଛେ, ଆଉ ଇ ବିୟର କିନ୍ ଇୟର ର ପିଲାମାନେ ପିଇବେ ଯେ ତମେ ଦେଖ। ଆମେ 12ଟା ଲୋକ ଭୋଜି କରବା ଲାଗି ଆସିଛୁଁ, ଆଉ ମାଂସ ଆନିଛୁଁ 6 କେଜି। ଦେଖୁଛ ତ, ଚିକେନ ସନ୍ତଲା 12ଟା ଦନା ଥି କଢ଼ା ହେଇଛେ। ଖୁବ୍ ଲୋକ ଭୋଜି କରି ଆସଲେ ଖାଇବାନୁ ଅଧିକ ମଜା ଇ ଖୁରି ଗିନା ସଫା କରବା ଥି ଥିସି। ଚାଲ ଦେଖମା ଆଗେ କାଣା କାଣା ହଉଛେ। ଫାଇନାଲି ଆମେ ପିକନିକ କରି ଯିବା ଲାଗି ବାହାରିଲୁ। ଦେଖୁଛନ୍ ତ, ଇନେକେ ସବୁ ପିଲା ଠିଆ ଉଠିଛନ୍। ଫାର୍ଷ୍ଟ ଦେଖ ଅମରର ଟଙ୍ଗିଆ ଲିସା। ଆମେ ପିକନିକ କରି ଯିବା ଲାଗି ଜିନ୍ ଜାଗାକେ ସିଲେକ୍ଟ କରିଛୁଁ, ସେ ଜାଗାକେ ଫାର୍ଷ୍ଟ ନେ ସବୁ ପିଲାକେ ପଠେଇ ଦଉଛୁଁ। ଆମେ ଫାର୍ଷ୍ଟ ରେ ପଲେଇ ଆସୁଁ କରନପିଟା ଚିକେନ ସେଣ୍ଟର କେ, ଆଉ ଚିକେନ ସେଣ୍ଟର ନେ କହି ଦେସୁଁ ଯେ 6 କେଜି ଚିକେନ କଟ କରିଦେବ। ଦୁଇଟା ବଏଲର କୁକୁଡ଼ା କଟିଂ କଲାକେ 4 କେଜି ପ୍ଲସ ବାହାରିଲା, ତାପରେ ଆଉ ଗୁଟେ ବଏଲର କୁକୁଡ଼ା କଟିଂ କରବାକେ ପଡସି। ମାର୍କେଟ ନେ ଆସିକିନା ଫାର୍ଷ୍ଟ ରେ ଆମେ କିଣସୁଁ ଟମାଟୋ, ଆଉ ଆମେ ଇନେକେ ଆଣି ଆସିଛୁଁ ମସଲା ଆଇଟମ। ଇ ଦୁକାନ ନେ ଗୁଟେ ସୁବିଧା ବହୁତ ବଢ଼ିଆ ଅଛେ, ଆରାମ ସେ ସବୁଆଡେ ବୁଲିକିନା ମନ ପସନ୍ଦ ନେ ବାଛି ପାରବ। ଭୋଜି ନେ ତ ବହୁତ କିଛି ସାମାନ ଦରକାର ପଡବା, ବାକି ଇ ଦୁକାନ ନେ ଯାହା କିଛି ବି ମିଲବା ସବୁ ଆମେ କିଣିକିନା ଇନକୁ ହିଁ ନେଇଯିମୁ। ଇ ଦୁକାନ ନେ ଆମେ କାଣା କାଣା ମାଗଲୁ ଯେ ତମକେ କହି ଦଉଛେଁ। ଚିକେନ ମସଲା ଗୁଟେ ମାଗଲୁ, ମିର୍ଚା ପାଉଡର ଗୁଟେ ମାଗଲୁ, ସୋରଷ ତେଲ ଗୁଟେ ମାଗଲୁ, ତାର ସାଙ୍ଗେ ନେ ଖଲି, ଦନା, ଡାଲି ଆଉ ଥମ୍ସ ଅପ୍ ବି ଇନକୁ ହିଁ ଧରି ନେସୁଁ। କିରାନା ସାମାନ ସବୁ କିଣି ସାରଲାକେ ଡାଇରେକ୍ଟ ପଲେଇ ଆସୁଁ ଆମେ ରଜା ଟେଚୁ ଛକେ, ଆଉ ପିଆଜ 1 କେଜି କିଣି ପକାସୁଁ। ତାପରେ ମାର୍କେଟ କେ ଆସିକିନା ଗାଜର ଅଧା କେଜି, ଧନିଆ ପତର ମାଗସୁଁ, ତାର ସାଙ୍ଗେ ମିକ୍ସଚର ବି 1 କେଜି ଧରିଛୁଁ। 12 କି 13 ଲୋକ ବାହାରିଛୁଁ, ବାକି ଗୁଟେ ବୁରା ସାମାନ କିଣି ଆନଲୁ ନା। ଇଥିନେ ତ ପ୍ରାୟ ଜିନିଷ କିଣି କରି ରଖା ହେଇଛେ। ସର୍ଫ ବି ଅଛେ, ଗ୍ଲାସ ଅଛେ, ଥମ୍ସ ଅପ୍ ବି ଅଛେ, ବହୁତ ଜିନିଷ ଅଛେ ଇଥିନେ। ଆଉ ଆମେ ଚିକେନ ଆଣିଛୁଁ, ମ୍ୟାକ୍ସିମମ୍ ବି 6 କେଜି ପ୍ଲସ୍ ଅଛେ। ତ ଏତ୍କି ଆମକେ ସଫିସିଏଣ୍ଟ ହେବା କି ନାଇଁ ଯେ ତ ଡାଉଟ୍ ହେ। ବାକି 6 କେଜି ଏକା ଧରିଛୁଁ, ଯାହା ବି ହଉ। ଦେଖୁଛନ୍ ତ, ସାମନା ନେ ସବୁ ପିଲା ଗଦା ହେଇଛନ୍। ଇ ମନେ ଆସିକିନା ମ୍ୟାକ୍ସିମମ୍ ବି ଅଧା ଘଣ୍ଟା ହେଇ ସାରଲା ନା। ତ ଚାଲ ଦେଖମା ଅଧା ଘଣ୍ଟା ନେ ଇ ମନେ କେତେ କାମ କରି ସାରଲେ ନା ଯେ। ଆମେ ଦୁଇ ଲୋକ ତ ଟାଉନ କେ ମାର୍କେଟ କରବା ଲାଗି ଯାଇଥିଲୁ, ଆଉ ଏବେ ରିସେଣ୍ଟ ହିଁ ଆସିଛୁଁ। ଆମେ ଆସିକିନା ଦେଖସୁଁ ଯେ ଦୀପକ ଚଉଲ ଧୁଥିସି, ଆରୁ ଚାର ପାଞ୍ଚଟା ପିଲା ଯେ ଟଙ୍ଗିଆ ଧରିକିନା କାଠ ଭଙ୍ଗାବାକେ ଯାଇଛନ୍। ଏନ୍ତା ପବନ ହଉଛେ ଯେ ଇ ଦୁଇ ଲୋକ ମାଚିସ୍ ମାରିକିନା ଜୁଏ ଧରେ ବି ନାଇଁ ପାରବାର। ଇଆଡେ ଦୀପକ ଚଉଲ ଧୁଇ ସାରଲା ନା, ସିଆଡେ ମାଚିସ୍ ମାରିକିନା ଜୁଏ ନାଇଁ ଧରେ ପାରବାର ତା। ଇ ଦୁଇ ଲୋକ 20 କି 30ଟା ମାଚିସ୍ ମାରଲାକେ କେତେ ଧର ସକଲେ ନେ ଜୁଏ ଧରସି। ଇ ମନେ ଜୁଏ କେଁ ଯେ ନି ଧରେ ପାରଥାଇ ଜାନସ ତ, ପବନ ବହୁତ ହଉଛେ କି ନି, ସେଥିର୍ ଲାଗି ଇ ମନେ ଜୁଏ ଧରେ ଏକା ନାଇଁ ପାରୁଥାଇ। ସ୍ୱାଧୀନ ଚଖୁ ଧରଲା ଆରୁ ପିଆଜ କଟ କରବାଥି ଲାଗି ପଡଲା। ସେ ଟାଇମ ଥି ଘାସି କେଡେ ବଡ ପଥର ଗୁଟେ ବୁହି ଆନୁଥିସି। ଇଆଡେ ଆୟୁଷ ଜୁଏ ଫୁକି ଫୁକି ହାରି ଗଲା ନା। ଇନେକେ ଛୋଟ ଛୋଟ ଗଛ ମାନେ ବଢି ଯାଇଛେ ତ ସେଥିର୍ ଲାଗି ଦୀପକ କଟ କରି ଦଉଛେ। ଆମର ଇ ସାର୍କିଲ ଫିଲ୍ଡ ର କ୍ୟାପ୍ଟେନ ହେଲା ପ୍ରେମ ଆଉ ଭାଇସ କ୍ୟାପ୍ଟେନ ହେଲା ଘାସି। ଦେଖୁଛନ୍ ତ କ୍ୟାପ୍ଟେନ ର ଫଟୋ ପୋଜ। ବେଶୀ ଲେଟ ହେଇ ଗଲା ନା, ଦୁଇଟା ଚୁଲା ନେ ଆମେ ରାନ୍ଧମୁ ବେଲେ ତ 4 ବଜା ନେ ଖାନା ହେବା। ସେଥିର୍ ଲାଗି ଆମେ 3 ନମ୍ବର ଚୁଲା ବନଉଛୁଁ, ଇନେକେ ଚିକେନ ବନା ହେବା। ଚାଲ ଅମନ କେ ପଚରାମା ସେ କିନ୍ ଭାଷା ନେ ସବକେ ହୁରୁଛେ ଯେ। ଅମନ, ତୁଇ କିନ୍ ଭାଷା ନେ ହୁରଲୁ? କିନ୍ ଭାଷା? ଆମର ଭାଷା ନେ। ହାଁ? ତମର ଭାଷା ନେ କେ? ବଲାଙ୍ଗୀର ଭାଷା। ଇନେକେ ଗୁଟେ ଜିନିଷର ସୁବିଧା ବିଲକୁଲ ବି ନାଇଁ ନା, ସେଟା ହେଲା ପାନି। ଇନକୁ 2 କିଲୋମିଟର ଗଲେ ଏକା ଆମକେ ପାନି ମିଲବା। 5 ଲିଟରିଆ ଜାର ଗୁଟେ ଆଣିଛୁଁ, ସେଥିନେ ଏକା ପାନି ଆନା ନିଆ କରବାକେ ପଡୁଛେ। ଇଆଡେ ଚିକେନ ରାନ୍ଧବା ଲାଗି ପିଆଜ କଟିଂ ସରି ଯାଇ ସାରଲା ନା। ଆମର କରନପିଟା ନେ ଗୁଟେ ଛୋଟିଆ ଫିଲ୍ଡ ଗୁଟେ ଅଛେ, ସେଟା ସାର୍କିଲ ଟୁର୍ଣ୍ଣାମେଣ୍ଟ ମାନେ ବି ହେବାର ଉପରେ ଅଛେ ଆଗକେ। ତ ହେଲକର ପ୍ଲେୟର ମାନେ ସବୁ ଭୋଜି କରବା ଲାଗି ଆସିଛନ୍, ଆଉ ତାକର ସାଙ୍ଗେ ମୁଇଁ ବି ଆସିଛେଁ। ଏଟା ହେଦେ ପ୍ରେମ, ଇ ଲୋକର କ୍ୟାପ୍ଟେନ, ଇ ଯେନ୍ ସାର୍କିଲ ମ୍ୟାଚ୍ ଖେଲସୁଁ ସେ ଲୋକର କ୍ୟାପ୍ଟେନ, ଆଉ ଘାସି ସେ ଲୋକର ଭାଇସ କ୍ୟାପ୍ଟେନ, ଆଉ ଏଦେ ଜିବଲୁ ନର୍ଦି ବୁଲୁଛେ, ଏଦେ ଜିବଲୁ, ହେଇ ହେଲା ବେଷ୍ଟ ବୋଲର, ଆଉ ଏଦେ ରୋହିତ ବସିଛେ, ଏଦେ ସେ ଗୁଟେ ବେଷ୍ଟ ବ୍ୟାଟ୍ସମ୍ୟାନ, ଦେଖୁଛ ତ, ଆଉ ଏଦେ ସୁମିତ ପୁରା ଉଲ୍ଟିଆ ପୁଲ୍ଟିଆ ବ୍ୟାଟ୍ ମାରି ପକାସି ପୁରା ସବୁଆଡେ। ହଁ, ହେଲା। ଗୁଟେ ଇନେ ଦେ, ଗୁଟେ ସେନକେ ନେ। ଗୁଟେ ତାର ସପୋର୍ଟ ଅଛେ। ଚିକେନ ଗଛ ବସ ନା। ଇ ପାଖେ ନା ଚିକେନ ବସାବାର ବ୍ୟବସ୍ଥା କରା ହଉଛେ। ଆଉ ଇନେ ଗୁଟେ ଦେ। ଇ ପାଖେ ନା ଦୁଇଟା ଚୁଲି ବସା ହେଇଛେ। ଗୁଟେ ପାଖେ ନେ ଭାତ ତିଆରି ହେବା, ଆଉ ଗୁଟେ ପାଖେ ନେ ଡାଲି ବି ତିଆରି ହେବା। ଆଉ ସେ ଲୋକର ଇନ୍ତଜାମ କରୁଛେ ରୋହିତ। ଦେଖ ହେଲା କେନ୍ତା ଷ୍ଟାଇଲ ନେ ଫୁକୁଛେ ଯେ। ଏଇଟା କାଢି ଦେଖ ତ। ଇ ସାର୍କିଲ ଫିଲ୍ଡ ର ସବସେ ବଡ଼ ଫିନିଶର ହେଲା ଅମନ, ଦେଖୁଛ ତ, ତାର ମୁହଁକେ ଲୁକଉଛେ। ଏନ୍ତା ଏନ୍ତା ଚଉକା ମାନେ ମାରସି ଯେ ଲୋକ୍ ଛେକବା ଲାଗି ବି ଡରୁଥିସନ୍, ଜାନଲ ତ। କି କେନ୍ତା? ହାଁ? ହାଁ? ସାମନାନେ ଦେଖୁଛନ୍ ତ ଆଜ୍ଞା, ଚିକେନ ରେସିପି କରୁଛନ୍, ଆଉ ତାକର ହିସାବେ ହିଁ ଚିକେନ ମସଲା ପାକ୍ କରା ହଉଛେ। ସାଇଡ୍ ନେ ଆଜ୍ଞା ଚିକେନ ମସଲା ପାକ୍ କରୁଥିସନ୍, ଆଉ ମୁଇଁ ପଲେଇ ଆସି ଡାଲି ପାଣି ପାକ୍କେ ହଲଦି ପକାବା ଲାଗି। ଇ ପାଖେ ନେ ଡାଲିକେ ଧୁଇକିନା ରଖିଥିସନ୍, ତାପରେ ଆଜ୍ଞା ଆଏସନ୍ ମସଲା ପାକ୍କେ ଛାଡ଼ିକିନା। ଡାଲି ପାଣି ତ ବହୁତ ଗରମ ହେଇ ସାରିଥିଲା ନା, ସେଥିର୍ ଲାଗି ଆଜ୍ଞା ଡାଲିକେ ସବୁ ପକେଇ ଦେସନ୍, ତାପରେ ମୁଇଁ ବି ହଲଦିକେ ପକେଇ ଦେସି। ଆମେ ତିନଟା ଚୁଲା ବନେଇଛୁଁ, ଗୁଟେ ଚୁଲା ନେ ତ ଭାତ ହେଇ ସାରଲା ନା, ଆଉ ଗୁଟେ ଚୁଲା ନେ ଡାଲି ବି ହେଇ ଯାଇ ସାରଲା ନା। ଏବେ ଆରୁ ଦୁଇଟା ଜିନିଷ ବନାବାର ଅଛେ, ଗୁଟେ ହେଲା ସଲାଡ ଆଉ ଗୁଟେ ହେଲା ଚିକେନ। ଆଜ୍ଞା ଚିକେନ ମସଲା ପାକ୍ କରବା ଥି କଣ୍ଟିନ୍ୟୁ ଲାଗି ପଡ଼ିଛନ୍, ଆଉ ମୁଇଁ ଯେ ମସଲା, ନୁନ୍ ଯାହା ବି ଲାଗୁଛେ ସବୁ ମୁଇଁ ଦିଆ ଦୁଇ କରୁଛେଁ। ଆଜ୍ଞା ପାଖେ ନେ ଦୁଇଟା ପିଲା ଅଛନ୍, ଗୁଟେକର ନାଁ ତ କିରଣ ହେ, ଆଉ ଗୁଟେ ପିଲା ନାଁ ତ ମୁଇଁ ନାଇଁ ଜାନେ। ତାକେ ସବୁ ପିଲା ଜିବଲୁ ଜିବଲୁ ବୋଲିକରି ଡାକୁଛନ୍, ସେଥିର୍ ଲାଗି ମୁଇଁ ବି ଜିବଲୁ ଜିବଲୁ ବୋଲିକରି ଡାକୁଥିଲି। ବାକି ଆଜି ମୁଇଁ ଜାନଲି ଯେ ତାର ନାଁ ଆୟୁଷ ବୋଲିକରି, ଆଉ ସେ ନିଜେ ହିଁ କହେଲା ମତେ। ମୁଇଁ ଇ ଜାଗାକେ ସେକେଣ୍ଡ ଟାଇମ ଭୋଜି କରବା ଲାଗି ଆସିଛେଁ, ଆଉ ଇ ଜାଗାର ନାଁ ହେଲା ଗୋଏଲଭାଡ଼ି। ଆମର ଭବାନୀପାଟଣା ଟାଉନ ନୁ ଜଷ୍ଟ ଟିକେ ଦୁରିଆ ଅଛେ, ଆରୁ ପ୍ରାୟ ଲୋକ୍ ଇ ଗୋଏଲଭାଡ଼ିକେ ଭୋଜି କରି ଆଏସନ୍। ଆଜିକାଲି ତ ଥଣ୍ଡା ମାସ ହେ, ଫିର ବି ଦେଖୁଛ ତ ଲୋକେସନ ବହୁତ ବେଟର ଦିଶୁଛେ, ଆଉ ଖରା ବି ଟିକେ କରୁଛେ ସିନା, ବାକି ପବନ ବଢିଆ ହଉଛେ ଇ ପାଖେ। ଆମେ ଇ ପାଖେ ନେ ତିନଟା ଚୁଲା ବନେଇଛୁଁ ସିନା, ବାକି ଦୁଇଟା ଚୁଲା ଗୁଟେ ପାଖେ ନେ ବନେଇଛୁଁ, ଆଉ ଜଷ୍ଟ ଟିକେ ସାଇଡ ନେ ଆଉ ଗୁଟେ ଚୁଲା ବନେଇଛୁଁ। ଦେଖ, ମୁଇଁ ଇଆଡ଼େ ପିଆଜକେ ଲାଲ କରି ଭାଜୁଛେଁ, ଆରୁ ଇଆଡ଼େ ଦେଖ, ଦୁଇଟା ଚୁଇଲକେ ଦୁଇଟା ଲୋକ୍ ହ୍ୟାଣ୍ଡେଲ କରୁଛନ୍। ଦେଖୁଛ ତ, ସାମନା ନେ ପାଞ୍ଚ ସାତଟା ପିଲା କାଠ ଧରିକିନା ଆସୁଛନ୍। ସେମାନେ ଆମକେ କହିଥିଲେ ଯେ ଆମେ ଟଙ୍ଗିଆ ଧରିକରି ଯଉଛୁଁ, ଇନକେ ଯେତେ ବି କାଠ ଦରକାର ହେବା, ବହୁତ କାଠ ଆମେ ଧରିକିନା ଏମୁ, ଏନ୍ତା କହେସନ୍। ଆରୁ ଇମାନେ ସବୁ ଯାଇଥିସନ୍। ଆଉ ଯେତେ କାଠ ଧରିକରି ଆନୁଛନ୍ ଯେ ଏତ୍କି କାଠ ନେ ସଫିସିଏଣ୍ଟ ହେଇଯିବା। ମସଲା ପାକ୍ ବି ହେଇଯାଇ ସାରଲା ନା, ଏବେ ଆମେ ଚିକେନ ଝପାବାର ଅଛେ ନଖି ଥି। ବାକି ସବୁ କଥା ଛାଡ଼, ଇଆଡ଼େ ଫୁଲ ସାଇଜ ଧରିକରି ଆସିଛନ୍। ଚାଲ, କେନ୍ତା କରି ପିଆ ପୁଇ କରୁଛନ୍ ଯେ ଦେଖମା। ମତେ ଯାହା ଲାଗୁଛେ ଯେ ଏତ୍କି ବଡ଼ ଫୁଲ ସାଇଜ ଆନା ହେଇଛେ, ଆରୁ ଇ ପାଞ୍ଚ ଲୋକ୍ ପିଇ ନାଇଁ ପାରନ୍, ଇଟା ତ ମୁଇଁ କନଫର୍ମ ଅଛେଁ। ଦେଖୁଛ ତ, ଇ ପାଞ୍ଚ ଲୋକ୍ ପିଇ ନାଇଁ ପାରବା କେ ଆରୁ ଦୁଇ ତିନଟା ପିଲା ଧରି ଆନଲେ ନା। ଇ ଫୁଲ ସାଇଜ କେ ଭାଗ ବଣ୍ଟା କରବା ଲୋକର ନାଁ ମାନେ ମୁଇଁ ତମକେ କହି ଦଉଛେଁ। ଗୁଟେକର ନାଁ ହେଲା ବଣକୁ, ଆଉ ଗୁଟେକର ନାଁ ହେଲା ସ୍ୱାଧୀନ। ରହ, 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 ଖାଲି ଦୁଇ ଲୋକର ନାଁ ଶୁନିକରି ପଲାବ ନା କେଁ? ଆଉ ତିନ୍ ଲୋକର ନାଁ ବି ତମକେ କହି ଦଉଛେଁ, ଶୁନ। ଗ୍ରୀନ କଲରର ଟି-ସାର୍ଟ ଯେନ୍ ପିନ୍ଧିଛେ, ତାର ନାଁ ହେଲା କିରଣ, ଆଉ ତାର ସାମନା ଥି ଯେନ୍ ଗୁଟେ ଲୋକ୍ ବସିଛେ, ତାର ନାଁ ହେଲା ଆୟୁଷ, ଆର୍ ଆୟୁଷର ସାମନା ଥି ଯେନ୍ ଲୋକ୍ ବସିଛେ, ତାର ନାଁ ହେଲା ରାଜେଶ। ଇ ମାନେ ଯେନ୍ତା ଭାଗ ବଣ୍ଟା କରୁଛନ୍ ଯେ ଆମକେ ବି ଟିକେ ଅଧେ ମିଲବା ପରା ଲାଗୁଛେ। ଇ ଫୁଲ ସାଇଜ ସାଙ୍ଗେ ନେ ଚାଖନା ବନାବା ଲାଗି ଆଣା ହେଇଛେ ମିକ୍ସଚର। ଚିକେନ ରେସିପି ବି କଣ୍ଟିନ୍ୟୁ ଚାଲିଛେ, ଆଉ ସାଇଡ ନେ ଫୁଲ ସାଇଜ କେ ଭାଗ ବଣ୍ଟା କରବାଟା ବି ଚାଲିଛେ। ସବୁ ଲୋକ୍ ୱେଟିଂ ନେ ଅଛନ୍, ଫୁଲ ସାଇଜ ସାଙ୍ଗେ ନେ ମିକ୍ସଚର ଚାଖନା ତ କରମୁ କରମୁ, ତାର ସାଙ୍ଗେ ନେ ଚିକେନ କେ ବି ଚାଖନା କରମୁ ବଲିକିନା। ଆମେ 12-13 ଲୋକ୍ ଭୋଜି କରବା ଲାଗି ଆସିଛୁଁ। ସବୁ ପିଲା ତ କାଠ ଆନି ଯିବା ଥି ବିଜି ଥିଲେ। ଭଲେ ସେ ରୋହିତ ଆମର ସାଙ୍ଗେ ନେ ଭୋଜି କରି ଆଜି ଆସିଥିଲା ବଲିକିନା ଭାତ ରାନ୍ଧବାଟା ଆଉ ଡାଲି ରାନ୍ଧବାଟା ପୁରା ପୁରି ସେ ଦେଖିଛେ। ଦୀପକ କେ ଆଜ୍ଞା ଖୁବ୍ ଥର କହେଲେ ନା, ଥିର୍ କେ ଭଲ୍ କରି ଗାଲବୁ ବଲିକିନା, ଥିର୍ ଭଲ୍ ସେ ନେଇ ନିଘରଲେ ଭାତ ଖରାପ ହେଇଯିବା, ସେଥିର୍ ଲାଗି ଆଜ୍ଞା ଦୀପକ କେ ଖୁବ୍ ଥର କହିଛନ୍। ସେଥିର୍ ଲାଗି ଦୀପକ ବି ଖୁବ୍ ମନ ଧ୍ୟାନ ଦି କରି ଭାତ କେ ଗାଲୁଛେ। ଆମର ୟଙ୍ଗ ଜେନେରେସନ ର ପିଲାମାନଙ୍କର ଲାଗି ଇଟା ହେଲା ଫୁଲ ସାଇଜ, ତାର ନାଁ ହେଲା ଥମ୍ସ ଅପ୍। ଚାଲ ଦେଖମା କିଏ କିନ୍ ଲୋକେ ପିଉଛେ ଯେ। ଆରେ ପ୍ରେମ ମାଲ ମାରୁଛେ। ଗ୍ଲାସ ର କାମ ତ ନାଇଁ ନା। ଇଆଡ଼େ ଦେଖ, ମସଲା ପାକ୍ କେନ୍ତା ହେଇଛେ ଯେ କମେଣ୍ଟ ନେ କହେବ। ଇ ନଖି ନେ ମାଂସ 6 କେଜି ଝପେଇ ଦେଲା କେ ଘାଣ୍ଟା ଘୁଣ୍ଟି କରବା ଲାଗି ବହୁତ ଅସୁବିଧା ହେଇଯାସି। ସେଥିର୍ ଲାଗି ଦେଖୁଛ ତ, ବଣକୁ ନଖି କେ ଧରିଛେ ଆଉ ରୋହିତ ଯେ ଘାଣ୍ଟା ଘୁଣ୍ଟି କରୁଛେ। ଜଷ୍ଟ ଆଉ ଟିକେ ଟାଇମ ଲାଗବା ଚିକେନ ରେଡି ହେବା ଲାଗି। ଆଉ ଇଆଡ଼େ ତ ଡାଲି ହେଇଯାଇ ସାରଲା ନା, ଏବେ ଖାଲି ବନାବାର ଅଛେ ସଲାଡ। ସଲାଡ ବନାବା ଲାଗି ଆଣା ହେଇଛେ ପିଆଜ, ଗାଜର, କାକେର, ତାର ସାଙ୍ଗେ ନେ କଞ୍ଚା ମିର୍ଚା ଆଉ ଟମାଟୋ ବି ଏଡ୍ ହେବା। ସଲାଡ ବନାବା ଲାଗି ଯାହା ସବୁ ଜିନିଷ ବି ଆଣିଥିସୁଁ, ସେ ସବୁ ଜିନିଷ କେ କଟିଂ କରବା ଲାଗି ଦୀପକ ଗୁଟେ ଲୋକ୍ ହିଁ ବସସି। ଦେଖୁଛ ତ, କାକେର କେ ଫଟାଫଟ କଟ୍ କରିଦେସି, ତାପରେ ଗାଜର କେ ବି କଟ୍ କରିଦେସି, ତାପରେ ପିଆଜ କେ ବି ଫଟାଫଟ କଟ୍ କରିଦେସି। ଇ ଭୋଜି ନେ ଆମେ ଆଉ ଗୁଟେ ଜିନିଷ ବି ଆଣିକିନା ଆସିଛୁଁ, ସେଟା ମୁଇଁ ତମକେ ନେଇ କହେବାର୍ ତା, ସେଟା ହେଲା ପାପଡ଼। ଭାତ ତ ରାନ୍ଧି ସାରଲୁ ନା, ଚିକେନ ତ ରାନ୍ଧି ସାରଲୁ ନା, ଡାଲି ବି ରାନ୍ଧି ସାରଲୁ ନା, ନିଆଁ ତ ପୁରା ଡିଗଡିଗିକିନା ଧରିଛେ। ଇନକର କାଠ କେ ଆମେ ଜୁଇ ଧରିଛୁଁ, ସେଥିର୍ ଲାଗି ଅଙ୍ଗ୍ରା ବି ପୁରା ଆଭେଲେବୁଲ ଅଛେ। ପାପଡ଼ କେ କିଛି କରବାର ଦରକାର ନାଇଁ ନା, ଖାଲି ଅଙ୍ଗ୍ରା ଥି ଟିକେ ଝଲାବାର ଅଛେ। ଇଆଡ଼େ ଘାସି ତାସ ଗୁଟେ ଧରିକିନା ଚାଲ କିଏ କିଏ ଖେଲବ ଯେ ବଲିକିନା ସବକେ ଡାକୁଛେ। ପାପଡ଼ ଝଲାବା କାମ ପ୍ରେମ କେ ଦିଆ ହେଇଥିସି, ସେ ନାଇଁ କରି ପାରଲା କେ ଲାଷ୍ଟ କେ ବଣକୁ ଆରୁ ଅମନ କରି ପାପଡ଼ କେ ଝଲାସନ୍। ଫାଇନାଲି ପାପଡ଼ ଝଲାବାଟା ବି ସରିଗଲା, ଆଉ ଚିକେନ ଏବେ ଆମେ ଭଜା କାଢ଼ି କରି ଖାଇବାର ଅଛେ। ଦେଖ, 13-14 ଲୋକ ଭୋଜି କରବା ଲାଗି ଆସିଛୁଁ, ବାକି ଆମେ ଚିକେନ ଆନିଛୁଁ 6 କେଜି। ଭାତ ସଙ୍ଗେ ତ ଖାଇ ନାଇଁ ପାରୁନ୍ 6 କେଜି ଚିକେନ, ସେଥିର୍ ଲାଗି 12-13ଟା ଦନା ଥି ସବୁ ଲୋକର୍ ଲାଗି ଭଜା କାଢ଼ି ଦେସୁଁ। ଇ ଭୋଜି ନେ ଆମେ 12ଟା ପିଲା ଅଛୁଁ, ଆଉ ଗୁଟେ ଲୋକ୍ ଇ ଭିତରେ ନେ ମିସ୍ ଅଛନ୍, ସେଟା ହେଲା ସୁଧାକର। ଆମେ ଭୋଜି କରବା ଲାଗି ଫାର୍ଷ୍ଟ ରେ ପଇସା କଲେକ୍ସନ କରସୁଁ, ସେ ଟାଇମ ଥି ସୁଧାକର ବି ପଇସା ଦିଛେ, ବାକି ଇ ଖାଇବା ଟାଇମ ଥି ସେ ଲୋକ୍ ନାଇଁ ନା। ଦେଖ, ଭୋଜି କରି ଆସିଛୁଁ, ଇନେକେ ସବୁ ପିଲା ବସିକିନା ସବୁ ଲୋକ୍ କାମ କଲେ ଏକା ଭଲ୍ ଲାଗବା। ଆଜି ଆମେ ସବୁ ପିଲା ଖୁସି ନେ ଏକା ଭୋଜି କରବା ଲାଗି ଆସିଛୁଁ, ବାକି ସୁଧାକର ଗୁଟେ ଲୋକର୍ ଲାଗି ଇନେକେ ଭଲ୍ ନାଇଁ ଲାଗବାର୍। କାଏଁ ଯେ କି ବେଲେ ସେ ଲୋକ୍ ବି ଦେଖ, ପଇସା କଲେକ୍ସନ କଲା ବେଲେ ସେ ବି ଦିଛେ, ବାକି ସେ ଲୋକ୍ ଇନେକେ ଆଭେଲେବୁଲ ନାଇଁ ନା, ନିହାତି ଖରାପ ଲାଗବା ଏକା। ସବୁ ଲୋକ୍ ତ ଚିକେନ ଖାଇ ସାରଲୁ ନା, ଚାଲ ଆଗେ ତମକେ ବଢିଆ ମ୍ୟୁଜିକ ଗୁଟେ ସୁନଉଛେଁ। ଭିଡିଓ କଲା ବେଲକେ ନାଇଁ କରେ। କଲେ ନାଇଁ କହ, ବାଦବା। ଲୋକେସନ ମନ ଟିକେ ଗଲେ। ଦେ, ଦେ, ଦେ। ସେ ଗୁଟେ ଲୋକ୍ ତ ଖେଲୁଛେ ପ୍ରାକ୍ଟିସ। ଟାଉନ କେ ମାଜି ଯାଇଛୁ ଇଟା। ଇଟା ଆଡ୍ କରବ। ଇଟା ଭୋଜିରେ ସୁଧା ମାଜୁଛୁ। ଇଟା ଆଡ୍ କରବ ନା। ମୋବାଇଲ ଆଜା ଖୁଜା ନାଇଁ ଲାଗି, ଜଲଦି ବନା।